ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଶ୍ରୀକ୍ଷେତ୍ର ପୁରୀନ ରଥଯାତ୍ରା ଲାଗି ଆଏଜ୍ ପୁରୀ ଟାଉନ୍ ହଲ୍ନ ଶେଷ ସମୀକ୍ଷା ବୈଠକ ହେବା। ଇଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଉପସ୍ଥିତ ରହିକରି ରଥଯାତ୍ରାର ପ୍ରସ୍ତୁତିର ସମୀକ୍ଷା କରବେ। ରଥଯାତ୍ରାଥି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁଙ୍କର ସହିତେ ବହୁତଟେ କେନ୍ଦ୍ରୀୟ ନେତା, ବିଶିଷ୍ଟ ବ୍ୟକ୍ତିଙ୍କର ଆସବାର କାର୍ଯ୍ୟକ୍ରମ ରହିଛେ। ଇଟାକେ ନଜରଥି ରଖିକରି ସୁରକ୍ଷା ଆଉ ଦର୍ଶନ ବ୍ୟବସ୍ଥାକେ ଶୃଙ୍ଖଳିତ କରବାର ଉପରେ ଆଲୋଚନା କରାଯିବା ବୋଲି ଜଣାପଡ଼ିଛେ। ଇ ବୈଠକଥି ଭିନ୍ ଭିନ୍ ମନ୍ତ୍ରୀ, ବରିଷ୍ଠ ପ୍ରଶାସନିକ ଅଧିକାରୀ, ବରିଷ୍ଠ ପୁଲିସ ଅଧିକାରୀ, ସେବାୟତମାନେ ଉପସ୍ଥିତ ରହେବେ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏବା 6 ତାରିଖନୁ 9 ତାରିଖ ତକ୍ 4 ଦିନିଆ ଓଡ଼ିଶା ଗସ୍ତି ଆସବେ। ଶ୍ରୀକ୍ଷେତ୍ର ପୁରୀର ରଥଯାତ୍ରାଥି ମହାପୁରୁଙ୍କୁ ଦର୍ଶନ କରବାର ସହିତେ ରାଏଜେ ହେବାରକେ ଥିବା ଭିନ୍ ଭିନ୍ କାର୍ଯ୍ୟକ୍ରମଥି ରାଷ୍ଟ୍ରପତି ଯୋଗ ଦେବେ। ରାଷ୍ଟ୍ରପତିଙ୍କର ଗସ୍ତକେ ନଜରଥି ରଖିକରି ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତାଥି ଲୋକସେବା ଭବନନ ଗଲାକାଲି ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ବୈଠକଥି ରାଷ୍ଟ୍ରପତିଙ୍କର ରହଣି, ସୁରକ୍ଷା ବ୍ୟବସ୍ଥା, ସ୍ୱାସ୍ଥ୍ୟ ସେବା ଆର୍ ଚିକିତ୍ସା ସବୁ କାର୍ଯ୍ୟକ୍ରମ ଜାଗାନ ନିରବଚ୍ଛିନ୍ନ ବିଦ୍ୟୁତ ସେବାକେ ସୁନିଶ୍ଚିତ କରବାର ଉପରେ ଆଲୋଚନା କରାଯାଇଛି। କେନ୍ଦ୍ରୀୟ ଲୋକସେବା ଆୟୋଗ, ୟୁପିଏସସି ସିଭିଲ ସର୍ଭିସ ପ୍ରିଲିମିନାରୀ ପରୀକ୍ଷା ଫଲ୍ ବାହାରିଛେ। 14,000ନୁ ଏତ୍କା ପରୀକ୍ଷାର୍ଥୀ ଇ ପରୀକ୍ଷାଥି ପାସ୍ ହେଇଛନ୍। ୟୁପିଏସସି ୱେବସାଇଟ୍‌ଥି ପାସ୍ ହେଇଥିବାର ପରୀକ୍ଷାର୍ଥୀମାନଙ୍କର ରୋଲ୍ ନମ୍ବର ଜାରି ହେଇଛେ। ଆଏବା ଡିସେମ୍ବର 20 ତାରିଖ ଦିନ ସିଭିଲ ସର୍ଭିସର ମେନ୍ ପରୀକ୍ଷା ହେବା। ଇନ ଜନେଇ ଦିଆଯାଇପାରେ ଯେ 1056ଟା ଭିନ୍ ଭିନ୍ ପଦଥି ନିଯୁକ୍ତି ଲାଗି ପରୀକ୍ଷା ହେଉଛେ। ଯୁକ୍ତ ଦୁଇ ପହେଲା ବଛରର ନାଁ ଲେଖା ଲାଗି ଦରଖାସ୍ତ ଆବେଦନ ସମିଆକେ ଆଏବା 12 ତାରିଖ ତକ୍ ବଢ଼େଇ ଦିଆଯାଇଛି। ଆଘନୁ ଇ ସମିଆ ଜୁଲାଇ 6 ତାରିଖ ତକ୍ ଥିଲା। ପହେଲା ଖେପ୍ ମେଧା ତାଲିକା ଆଏବା 20 ତାରିଖ ଦିନ ବାହାରବା। ବଛା ହେଇଥିବା ଛାତ୍ରଛାତ୍ରୀମାନେ 22ନୁ 27 ତାରିଖ ଭିତରେ ନାଁ ଲେଖେଇ ପାରବେ ବୋଲି ଉଚ୍ଚ ମାଧ୍ୟମିକ ଶିକ୍ଷା ନିର୍ଦ୍ଦେଶାଳୟ ତରଫୁ ସୂଚନା ମିଲିଛେ। ଓଡ଼ିଶାନ ରାଜ୍ୟ ଜିଏସଟି ସଂଗ୍ରହ ଆର୍ ଆଇଜିଏସଟିନୁ ଗଲା ଜୁନ୍ ମାସେ 2039 କୋଟି 71 ଲାଖ ଟଙ୍କା ଠୁଲା ଯାଇଛେ, ଯେନ୍ଟାକି ଗଲା ଆର୍ଥିକ ବଛରର ଜୁନ୍ ମାସନୁ 23.56% ଏତ୍କା ଏ। ଚଲତି ଆର୍ଥିକ ବଛରେ ଗଲା ଜୁନ୍ ମାସ ତକ୍ 7000 କୋଟି 98 ଲାଖ ଟଙ୍କା ସଂଗ୍ରହ ହେଇଛେ, ଯେନ୍ଥିକି 29% ଅଭିବୃଦ୍ଧି ହାସଲ କରାଯାଇଛେ ବୋଲି ରାଜ୍ୟ ସିଟି ଆଉ ଜିଏସଟି କମିଶନ ସୂଚନା ଦେଇଛନ୍। ଦେଶେ ତିନ୍ଟା ନୂଆ ଅପରାଧିକ ଆଇନ ଲାଗୁ ହେବାର ଉତ୍ରୁ ରାଜ୍ୟର ପହେଲା ମାମଲା ଭୁବନେଶ୍ୱର ଲକ୍ଷ୍ମୀସାଗର ଥାନାଥି ରୁଜୁ ହେଇଛେ ବୋଲି ପୁଲିସ ମହାନିର୍ଦ୍ଦେଶକ ଅରୁଣ ଷଡ଼ଙ୍ଗୀ କହିଛନ୍। ଲକ୍ଷ୍ମୀସାଗର ଇଲାକାର ଝନେ ଜୁଆନ ପିଲାଙ୍କୁ ଆକ୍ରମଣ ହେଇଥିଲା। ଇତାକେ ନେଇକରି ସେ ଥାନାନ ଅଭିଯୋଗ କରିଥିଲେ। ଅଭିଯୋଗ ଉତ୍ରୁ ପୁଲିସ ଭାରତୀୟ ନ୍ୟାୟ ସଂହିତାର ଭିନ୍ ଭିନ୍ ଦଫାଥି ମାମଲା ରୁଜୁ କରିଛେ। ଓଡ଼ିଶା ହାଇକୋର୍ଟନ ଆଏବା 15 ତାରିଖନୁ ମାମଲାମାନଙ୍କର ଇ-ଫାଇଲିଂକେ ବାଧ୍ୟତାମୂଲକ କରାଯାଇଛେ। ସେନ୍ତା ଅଲଗା ଦସ୍ତାବିଜ ଭିଲ୍ ଇ-ଫାଇଲିଂ କରାଯିବା ବୋଲି ହାଇକୋର୍ଟ ତରଫୁ ଗୁଟେ ବିଜ୍ଞପ୍ତି ବାହାରିଛେ। ଇ-ଫାଇଲିଂ ପୋର୍ଟାଲ 3.0 ଜରିଏ ଇଟା କରବାରକେ କୁହାଯାଇଛେ। ଇ ବ୍ୟବସ୍ଥାକେ ତହକାବାର ଲାଗି ଆଇନଜୀବୀ ଆର୍ ସେମାନଙ୍କର ସହାୟକମାନଙ୍କର ଲାଗି ହାଇକୋର୍ଟ ପରିସରନ ଗୁଟେ ସ୍କାନିଂ ସେଣ୍ଟର କରାଯାଇଛେ। ହାଇକୋର୍ଟ ୱେବସାଇଟ୍‌ଥି ଇ-ଫାଇଲିଂ ବାବଦେ ଗୁଟେ ମାର୍ଗଦର୍ଶିକା ମିଲୁଛେ। ରାଉରକେଲା ଷ୍ଟିଲ୍ ପ୍ଲାଣ୍ଟର ବ୍ଲାଷ୍ଟ ଫର୍ନେସ୍‌ଥି ଗ୍ୟାସ୍ ଲିକ୍ ହେବାରନୁ ନଅ ଝନ୍ ଆହତ ହେବାର ଘଟଣାଥି ରାଜ୍ୟ ଶ୍ରମ ଆଉ କର୍ମଚାରୀ ରାଜ୍ୟ ବୀମା ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ ତଦନ୍ତ ନିର୍ଦ୍ଦେଶ ଦେଇଛନ୍। ସେ କହିଛନ୍ ଯେ ଇ ଘଟଣାଥି ଦୋଷୀମାନଙ୍କର ବିରୁଦ୍ଧଥି କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା। ଶ୍ରମ ବିଭାଗର ପ୍ରମୁଖ ଶାସନ ସଚିବ ଇ ବାବଦେ ତଦନ୍ତ କରିକରି ରିପୋର୍ଟ ଦେବେ। ଇନ ଜନେଇ ଦିଆଯାଇପାରେ ଯେ ଗଲାକାଲି ରାଉରକେଲା ଷ୍ଟିଲ୍ ପ୍ଲାଣ୍ଟନ ଗ୍ୟାସ୍ ଲିକ୍ ହେଇଥିଲା, ଇଥି ନଅ ଝନ୍ ଆହତ ହେଇଥିଲେ। ରାଜ୍ୟେ ଚଡ଼କ୍ ମରାଥି ହେଉଥିବା ମୃତ୍ୟୁ ସଂଖ୍ୟା କମ୍ କରବାର୍ ଲାଗି ସରକାର ଭିନ୍ ଭିନ୍ ପଦକ୍ଷେପ ନେଉଛନ୍। ହେଥିର୍ ଲାଗି ରାଜ୍ୟେ ଚଲତି ବଛର 19 ଲାଖ୍ ତାଲଗଛ ଲଗାଯିବା ବୋଲି ମୁଖ୍ୟ ବନ୍ୟପ୍ରାଣୀ ସଂରକ୍ଷକ ଦେବୀଦତ୍ତ ବିଶ୍ୱାଳ କହିଛନ୍। ସେ କହିଛନ୍ ଯେ ରାଜ୍ୟର 52ଟା ଡିଭିଜନ୍ନ ଥିବା ସବୁ ଫରେଷ୍ଟ ବ୍ଲକ, ପାଚେରୀ ଖମ୍ ଚାରିକୁତିଥି ଚାରଟା ଲେଖାଁ ତାଲଗଛ ଲଗାଯିବା। ଇଥିର୍ ଲାଗି 7.5 କୋଟି ଟଙ୍କା ଖର୍ଚ୍ଚା ହେବା। ଭୁବନେଶ୍ୱର, କଟକ ସହିତେ ଓଡ଼ିଶାର ସମୁଦ୍ରଖଣି ଇଲାକାନ ବହୁତ୍ରେ ତାଲଗଛ ଲଗାବାର୍ ଲାଗି ବ୍ୟବସ୍ଥା କରାଯାଇଛେ। ସେ ଆହୁରି କହିଛନ୍ ଯେ ଜଙ୍ଗଲ ବିଭାଗର ବିନା ଅନୁମତିଥି କେହି ଭିଲ୍ ତାଲଗଛ ନାଇଁ କାଟି ପାରନ୍। ଇ ନିୟମ ନାଇଁ ମାନଲେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା। ପୁରୀ ଶ୍ରୀମନ୍ଦିରନ ଆଏଜ୍ ଖଲିଲାଗି ଏକାଦଶୀ ଅବସରେ ମହାପୁରୁମାନଙ୍କର ଖାସ୍ ପୂଜା କରାଯିବା। ଅଣସର ଘରେ ମହାପୁରୁମାନଙ୍କର ପୁରା ଶ୍ରୀଅଙ୍ଗଥି ଚନ୍ଦନ ଲାଗି ହେବା। ଇତାର ସହିତେ ବଡ଼ଦେଉଳନ ବିଜେ କାହାଳି ବାଜବା। ସେନ୍ତା ବଡ଼ସିଂହାର ବେଶଥି ମହାପୁରୁ ଗୀତଗୋବିନ୍ଦ ପାଟ ପିନ୍ଧବେ। ଅନବସରଥି ଗଲା 10 ଦିନ ହେଲା ତୁଳସୀ ଲାଗି ନାଇଁ ହେଇଥିବାର ବେଲେ ଆଏଜ୍ ମହାପୁରୁଙ୍କୁ ତୁଳସୀ ଆଉ ସୁବାସିତ ଫୁଲ୍ ଲାଗି ହେବା। ବେଶ କରାଯିବାର ଉତ୍ରୁ ଶ୍ରୀଜୀଉମାନଙ୍କୁ ରାଜପ୍ରସାଦ ଭୋଗ ଲାଗି କରାଯିବା। ଇତାର ସହିତେ ମହୋଷଧି ଲାଗି ହେବାର ଉତ୍ରୁ ମହାପୁରୁମାନେ ପୁରା ଭଲ୍ ହେବେ। ଆଏଜ୍ ସୁନ୍ଦରଗଡ଼, ଝାରସୁଗୁଡ଼ା, ଦେବଗଡ଼ ସହିତେ ରାଜ୍ୟର 11ଟା ଜିଲ୍ଲାନ ବର୍ଷା ହେଇପାରେ। ସେନ୍ତା ଗଲାକାଏଲ୍ ଜଗତସିଂହପୁରନ 20.1, ସମ୍ବଲପୁର ଆର୍ ଭୁବନେଶ୍ୱରନ 11.2 ଆର୍ ରାୟଗଡ଼ାନ 5.2 ମିଲିମିଟର ବର୍ଷା ରେକର୍ଡ କରାଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।